Welcome to vlog, guys. ଆଉ ଆପଣ ଆଲୋକ ବାବୁ, ହଁ। କୁହ ଟିକେ ଆପଣଙ୍କ ବିଷୟରେ ଟିକେ କୁହ, ଆପଣଙ୍କ ପରିଚୟଟା ଫାଷ୍ଟ। ପରିଚୟ? ତୁଇ ତ ପଢି ହେଲେ ନା ଡିଟେଲ ହିସାବରେ, ଆର୍ କାଁ କହିବି? ହଁ? ଏଟା ବି ପକାବ, ଏଟା ବି ପକାବ। ମୁଁ ତ ଡିଟେଲ ସବୁ ଦେଇ ସାରିଲନ। ନାଇଁ, ଆମକୁ କଣ ଜଣା ଅଛି? ସବୁ ଜଣା ଅଛି। ଏ ମାଗି ଥାଉ ନା। ଦେଖିପାରୁଥିବେ ତ ଏଇଟା ଆମେ ଆସିଲୁ ତାଲ ଖାଇ, ତାଲ ସଜ। ତ ଏଇଟା ଚଢବେ ଏଇକିନା, ଚିକୁ ଏଇଟା ଆମର ଚଢବା। ତ ଏଇଟା ସେ ଚଢବା ଏଇକିନା, ତାଳ ଗଛରେ ଯାଇ ନା ପାରେ, ତ ସେଥିଲାଗି ଆମେ ଗୋଟେ ଗଛ ଲଗାଇଛୁ। ପାରୁଥିବେ କେଡେ କେଡେ ବଡ ବଡ ପୁରା ତାଳ ସଜ ହେଇଯାଏ। ତ ଗାଇସ୍, ଲେଟ୍ ନାଇଁ କରିକି ଆସ, ତାଳ ସଜ କାଟମା ଆର୍ ଖାଇମା। Welcome to vlog, guys. ଆର୍ ଗାଇସ୍, କେନ୍ତା ଲାଗଲା ତାଲ ଖାଇଲେ? ହେରା ହେଲେ ଭାଇରାଲ କରୁଁ। ହେରା ହେଲେ ବାହାରୁ ଆମର ଗାଁରେ ଟିଭିରେ ହେଲେ। ବାଧ୍ୟ ହେଇକି। ଏଇ। ଆମର ହେଲେ ବୁଦ୍ଧି ହେଲେ ଆର୍ କେନା ଆମେ ହେତିକି ତ କର୍ମା ହେଲେ। ହାତ ମାର, ହାତ ମାର। ये है हमारा रियल हीरो। ତ ଗାଇସ୍, ତ ଏଇ ଗଛ ଡାଲ ପୁରା ଯାହା ହେଇଯାଇଥିଲା, ପୁରା ଟାଣ ହେଇଯାଇଥିଲା, ପୁରା ନଡ଼ିଆ ହେଇଯାଇଥିଲା ଯେ ହେଥିର୍ ଲାଗି ନାଇଁ ହେଇପାରିଲା। ତ ଏଇଟା ଯାଉଛୁ ଆର୍ ଗୁଟେ ଗଛକେ। ତ ଦେଖିପାରୁଥିବେ, ଏଇ ଗଛଟା ଏଇଖିନା କଟାଯିବା। ତ ଆକ୍ଚୁଆଲି ଏସୁ ଆମେ ପୁରା ବହୁତ ଡେରିରେ, ପୁରା ଲେଟ୍ରେ ତାଳ ଖାଉଛୁ, ତ ହେଥିଲାଗି ପୁରା ତାଳ ବୁଢ଼ା ହେଇଯାଉଛେ ନା। ତ କାଁ କର୍ମା, ହେଥିଲାଗି ଟିକେ ଆମକୁ ହଇରାଣ ହେବାର୍ ଲାଗି ପଡୁଛେ। ତ ଚିକୁ ବେଟାକେ ବି ବହୁତ ହଇରାଣ ହେବାକେ ପଡୁଛେ, ସେ ଯେହେତୁ ସେ ଏକଲା ଗଛ ଚଢ଼ି ପାରସି, ତ ଆମେ ଚଢ଼ି ନାଇଁ ପାରସି, ତ ହେଥିର୍ ଲାଗି। ତ ଚାଲ ଦେଖମା ଏଇ ଗଛରେ କେନ୍ତା ବାହାରବା ଯେ। ତ ଚଢ଼ିକି କାଟି। ପାଞ୍ଚିରେ ମେଢା ନାଇଁ ରୁହେ। ଯେନ୍ଟା ବୁନତଲୁ ଯେନ୍ଟା ଲଗାବୁ, ସେଟା ସିନେ ରହିବା ବୋ, ତୁଇ ଅଧାରୁ ବାନ୍ଧିବୁ ଯେନ୍ଟା ରସି ଅଛେ କାଁ ମନେ, ତୁଇ ବାନ୍ଧି ପାରବୁ। ହେଟା ତୁଇ ଉପରେ ଚଢ଼ଲେ ହେଟା ଲହସି ଯିବା ଆଡ଼େ ବୋଲେ, ଇଆଡ଼େ ପୁରା ଖସି ଯିବା, ହେ ଭଟା ଆଡ଼େ ପଡେ। ତାଲ ଖାଇବାଟା କମ୍ ଭିଡ଼ ନାଇଁ। ଖାଲି ଯେନ୍ ଅଛେ ତୋର ଭାଗିରେ ଯେନ୍ଟା ତୁଇ, ହଁ, ନାହେଲେ ଆଉ ନାଇଁ। ନାଇଁ, ନାଇଁ। ମେଢା ନାଇଁ ଆନୁ ବୋଲୁଛୁନୁ। ଖାନ୍ଦ ଉପରେ ଖାନ୍ଦ ରହିକି ପୁରା ଗଛ ଚଢ଼ିକି ପୁରା 10 ଜଣ 11 ଜଣ ଉଠି ପାରୁଛନ୍ କି? ହେଟା ତ ହେନ୍ତା କରାମୁ ବୋଲୁଛୁ। ଏ ଦେଖ, ତୁଇ ଯଦି ଚଢ଼ି, ଏ, ନାଇଁ, ଯେତେ ଘୁଞ୍ଚେଲେ ବି ଏ ଛୁଆ ନାଇଁ। ଶୁନ୍ କହୁଛେଁ, ଶୁନ୍ କହୁଛେଁ, ତୁଇ ଯଦି ଉତରି ନାଇଁ ପାରୁ ବୋଲେ କହିବୁ, ଉପରେ ବଇଥିବୁ, ତୋତେ ପାନି ଛିଟିଦେମି। ଫାୟାର, ହଁ। ତାକୁ ଡାକମୁ, ହେଲା କି? ହଁ। ଫାୟାର ସର୍ଭିସ ବାଲାକୁ ଡାକମୁ। ପୁରା ଡାକମୁ, ହେଲା। ଆଇବେ ତୋତେ, ହେଲା କି? ଯଦି ତୋତେ ଚିନ୍ତା ନାଇଁ କରା, ତୁଇ ଚିନ୍ତା ନାଇଁ କର। କାଇଁ କରବୁ? କାଇଁ ଗଭର୍ଣ୍ଣମେଣ୍ଟ ସେବା ଦେଇଛେ। ସେବା ବାଧ୍ୟ କରବେ ନାଇଁ ହୋ। କି ନାଇଁ ବୋଲୁଛ? କିନ୍ତୁ ସେଟାକୁ ଆମେ ଉଠେଇବା ହେତିକି ଦୂର କମୁ, କେତେ ଦୂର ଆମେ ଦେଖୁ। तो गाइस, ଏଇଟା ଆମର ସେକେଣ୍ଡ ମିଶନ। तो चलो शुरू करते हैं हमारा सेकंड मिशन। ତ ଗାଇସ୍, ଦେଖିପାରୁଥିବେ, ଚାଲଲା, ଏଇଟା ଆମର ପ୍ରୋସେସ ଚାଲଲା ଏଇଟା। ଦେଖ, ଏଇଟା ନାଇଁ ଖସରେ ଦେ। ଦେଖିକିରି। ତ ଏଇଟା ସିଧା ରହିଲା ଯେ। ये कहाँ से आते हो ज्ञानी बाबा? ସିଧା ରହିଲା ନା ଏଇଟା। ଏ ରିସ୍କ ନାଇଁ ଚିକୁ। ବାନ୍ଧିବ, ବାନ୍ଧିବ, ଆଗ ବାନ୍ଧିବ, ତାପରେ। ସାଧା ଖାଇବାଟା ହେଲେ କମ୍ ଲୋକ କାଇଁ ମରିଯିବ। ନାଇଁ କାଁ? ଏଇଟା ଅଲଗା ଜିନିଷ ହେଇଯାଉଛି, ତମେ ତୁଲଲେ ବି ଏକଲା ବଲ, ସେଥିଲାଗି ବୋଲି ଆମେ କାଁ ବୋଲି ଯାଅ? ଭଲ ଲାଗୁନି। ଭଲ ଲାଗୁନି ମାନେ? କିଏ ଛାଡ଼ିକି ଭାଗବା ବୋଲୁଛି ତୁମେ ନାଇଁ ବୁଲେଇଲେ ହେଲେ। ହଁ, ଇନେ ଥରେ ଦେଖୁ ସେମାନେ ଆର୍ ଯିବେ ହେଲେ ବୋଲେ କିଏ କେହି ନାଇଁ। ଆଲୋ, ଅଧାରୁ ଓହ୍ଲେଇବୁ ଯଦି କେତେ ଟଙ୍କା ଆଣିବୁ? ହଁ। ଯେତିକି ବୁଲେଇ ହେଲେ ଚିନ୍ତା ନାଇଁ କରୁଥିଲି, ନାଇଁ ଆମେ 100, ଆମେ ଆମ୍ବୁଲାନ୍ସ, ସତ କଥା ପୁରା। ଆମ୍ବୁଲାନ୍ସ ବି ଆସବା। ଆମ୍ବୁଲାନ୍ସ ବି ଆସବା। ଆମ୍ବୁଲାନ୍ସ ବି ଆସବା, ଫାୟାର ସର୍ଭିସ ବି ଆସବା, ହେଲା କି ନାଇଁ? ଆରାମ ସେ ତୋତେ ଉପରୁ ଉତରାବା। ଗୋଟେ ଆମ୍ବୁଲାନ୍ସରେ କେଚ ଢୁକିଥିଲେ ହେରା ନେମୁ। ଜଲ୍ଦି। ଆର୍ ସେ ହେଲେ ପୋଡ଼ାପୋଡ଼ି ନାଇଁ କର। ପୋଡ଼ାପୋଡ଼ି ନାଇଁ କର। ଆର୍ ଫାୟାର ବି କେଡ଼େ ତାର ମେସିନ୍ ଯେ ଆମେ ଟିକେ ଦେଖୁ। ଆମେ ଟିକେ ଦେଖୁନା। ତାଳ ଗଛରୁ ଉତରେଇ ପାରୁଛେ କି ନାଇଁ ଯେ? ସତ କଥା କୁହ, ପୁରା। ହଁ। ପାଞ୍ଚ ଦେବି? ହଁ। ତ ଗାଇସ୍, ଅବିକା ଗାମଛା ଦିଆଯିବା। ଧର। ତୁ ଖୁଲି ପାରବୁ ତ ଫେରା ଲାଗେ। ତାର ମା, ତାର ବାପା। ବନ୍ଦ କରିବୁ। ନାଇଁ ପିଡ଼ା ଯେ। 108 ଦେଲେ ବନ୍ଦ ହେଇଯିବ। कुछ पाने के लिए कुछ खाना पड़ेगा। ଏମାନେ ସବୁ ଯାଇକରି ଦେଲେ। ଆଇଡ଼ିଆ ଦେଖିବେ। ଏ ହେଲା ଆମ ଦେଶୀ ଆଇଡ଼ିଆ। ଗୋଟେ ଘଣ୍ଟାର ପରିଶ୍ରମ ପରେ। ଏ, କାହିଁ ଛାଡୁଛ? ଚଢି ଯାଇଥିଲି, ସେ ହେଲା ଡର ଲାଗୁଛି ଆମକୁ। ମିଶନ କମ୍ପ୍ଲିଟ ହେଇଗଲା। ତ ଏଇନେ खाने का टाइम, खाने का टाइम। ଜାଗାରେ ବସିଛି ଚିକୁ ହେଲା, ଦେଖି। ଉପରେ ଗୋଟେ କାଟ ଆଗ। ଉପରେ ଗୋଟେ କାଟ, ଖାଇପାରୁ ବୋଲେ। Welcome to vlog, guys. Check କର, ଚେକ୍ କର। ଚେକ୍ ମାର, ଚେକ୍ ମାର। ସବୁ କୁଟ ନାଇଁ ହୋ, କଞ୍ଚା କୁଟି ଦିଅ। ନାଇଁ, ନାଇଁ, ତୁ କାଟ ନା। ତିନିଟା ଗଛ ଚେଞ୍ଜ କରି ସାରିଲୁନ। Welcome to vlog, guys. Welcome to vlog, guys. ତାରଟା ବାହାରବା ଯେ ଗୁଟେ ଚେକ୍ କରମା ଆଉ। ଏ ସମୟ ପୁରା, ହଁ, ଏଇଟା ଟିକେ ଖାଇ ହେବା। ଏ ସମୟ ପୁରା ଲେଟ୍ ପଡ଼ିଗଲା ମାନେ। ହ୍ୟାଲୋ। ନନା ପ୍ରଣାମ। ହଁ। ହଁ, ମାମୁଁ ଖରାପ ହେଇଯାଇଛେ। ତ ଗାଇସ୍, ଦେଖିପାରୁଥିବେ, ଫାଇନାଲି ମିଶନ କମ୍ପ୍ଲିଟ। ତ ଅଭି ଖାନେ କା ଟାଇମ୍। ମାମୁଁ ଆଉ ଟିକେ ଅଛି। ଚାଲୁ ଅଛି ଭିଡିଓ। ଯାଇଥିଲୁ ବାହାରକୁ ଗଲେ। ଭଲ୍ ବାହାରୁଛେ ତ, ପରଫେକ୍ଟ ପୁରା ଦେଖା ଯାଉଛେ ଯେ। ହଁ, ହେ ଗୁଟେ କାଟି ଦେ। ହେଟା ଗୁଟେ ଅଛେ, ସୁଇଟା ଲାଗି ଯାଇଛେ। ହଁ, ହେଟା, ହଁ, ହେଟା କାଟି ଦେ। ହେଲା ଯେ, ଯିମୁ? କେଁ ଗୋଟେ ଅଛେ କାଁ? ହଁ, ପକା ଟାଙ୍ଗିଆ ପକା, ଟାଙ୍ଗିଆ ପକା। ଯିମୁ? ହଁ, କେଁ ବାଟେ ଚଢ଼ିଥିଲୁ କି ହେ ବାଟେ ଉତରବୁ? ଯେ ବାଟେ ଚଢ଼ିଥିଲୁ ହେପଟିଆ। ଯାଉଛୁ। ଆରାମ ସେ ହେଲା। ତ ଗାଇସ୍, ଫାଇନାଲି ତ ଏ ଗଛ ତାଲ ବି ପୁରା ବୁଢ଼ା ବାହାରଲା। ତ ପୁରା ବହୁତ ଲେଟ୍ ହେଇଗଲାନ, ସଜ ଖାଇବାର ଟାଇମ୍ ପୁରା ଗଡ଼ି ଗଲାନ। ତ ପୁରା ଲେଟ୍ ହେଇଗଲା, ତ ପୁରା ବୁଢ଼ା ବାହାରଲା, କାଁ କରମା, ପଳେଇ ଆସ୍ନୁ। ତ ଏଛେନକା ଖାଇମା ଆମ୍ବ। ତ ଦେଖିପାରୁଥିବେ କେତେ ଆମ୍ବ ପାଚିଛେ, ଛୋଟ ଛୋଟ ଆମ୍ବ। ତ ଏଛେନକା ଖାଇମା ଆମେ ଆମ୍ବ। ଚଢ଼ିଗଲେ ଝୁନି ଦେବୁ ଯେ ପୁରା ଗିଦ୍ ଗିଦେଇ ଯିବା ଚିକୁ। କେତେ ହେଲେ ଚଢ଼ବୁ ବଲ୍। ତ ଦେଖିପାରୁଥିବେ କେଡ଼େ ପୁରା ଆମ୍ବ ଗଛ, ତ ଆମ୍ବ ପାଚିଛେ। ଦେଖ ଗୁଟେ ଦିଅ ହେଲେ କେନ୍ତା ଲାଗୁଛେ ଯେ ଖାଇମା। ଅରୁଣ, ଗୁଟେ ଝଡ଼ା। କେନ୍ତା ଲାଗୁଛେ ଗୋ ଆମ୍ବଟା? ଭଲ ଲାଗୁଛେ। ଭଲ ଲାଗୁଛେ ତ? ହାଁ? ଖାଇବ ବୋଲେ ଆସ। ଭଲ ଲାଗୁଛେ ନାଇଁ ବୋ? ଟେଷ୍ଟ ଆମ୍ବ। ମୋବାଇଲ ଭିତରୁ ବାହାରିକି ପଳେଇ ଆଇଲେ ଦେଇ ନାଇଁ ପାର ତମେ ସେ ଖାଇବାର ଲାଗି ଆମ୍ବ। ଆସୁ, ଗଛ ଅଛି। ଗଛ ଥିଲେ କାଁ ହେବା, ଆମ୍ବ ଦେଇ ପାରବା ଦରକାର ତ। ନାଇଁ ହୋ। ଗାଇସ୍ ପୁରା ଦୌଡ଼ିକିନା ପଳେଇ ଆସିବେ ହେଲା କିନି। ପୁରା ସିଜନାଲ ଆମ୍ବ ଖାଇବାର ଲାଗି କାହାକେ ମନ ନାଇଁ। ସେମାନେ ପଲାଲେ ନ ଭଞ୍ଜା ଗା। ବାପରେ, ଦୁଇ ଜଣ ପଲାଲେ ତ? ଅନିଲ, ତିନି ଜଣ ପଲାଲେ, ଆର୍ ଆମେ ଅଛୁ। ଅରୁଣ, ଝଡ଼ା, ଝଡ଼ା, ଆମ୍ବ ଝଡ଼ା। ଆମ୍ବ ଝଡ଼ା। ଓହ। ଭଲ୍ ଆଡ଼େ ମାର୍। କଷିଆ ନା ପାଚଲା ଟିକେ। ଚଢ଼ ତ ଟିକେ। ଯା, ଯା, ଚଢ଼, ଯା, ଝୁନ୍। ମୁଇଁ ବି ଟିକେ ନୁହେଁ ବହୁତ ଦିନ। ତ ଇଟା ସେ ତାଲ ଆମର। ଦେ, ଦେ, ଦେ। ଦେ, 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 ରାଘବକେ ଦେ। ତ ଗାଇସ୍, ଏତେ ଛୋଟ ଛୋଟ, ପୁରା ଏତେ ଛୋଟ ଛୋଟ ତାଳ ହେଇକିରି ବି ହେଲେ ବି ପୁରା ବହୁତ ବୁଢ଼ା ପୁରା ହେଇଯାଇଛେ ତାଳ। ଏସୁ ମାନେ ପୁରା ଏତେ ଠିକ୍ ସେ ବି ଆମେ ତାଳ ଖାଇ ନାଇଁ ପାରନୁ ନି ଚିକୁ। ପୁରା ବହୁତ ଲେଟ୍ ହେଇଗଲା। ଆଚ୍ଛା। ତ ଏଛେନକା ଖାଇମା ଆମ୍ବ ଆଉ କାଣା କରମା? ପିୟୁଷ, ପାଇଲୁ କି ନି ତାଳ? ନାଇଁ ପାଇଲୁ? ବୁଢ଼ା ତାଳ। ମିଠା ଲାଗଲା କି କେନ୍ତି ଲାଗୁଛେ ଦେଖା? ଅନିଲ ପଲାଲେ ନ। ମିଠା ଲାଗୁଛେ? ମିଠା ଲାଗୁଛେ? ଦେଖା। ଖାଇ ଚାଲ, ଖାଇ ଚାଲ। ପାଚଲା କି କଞ୍ଚା ବହଡ଼ା? ଦେ, ଦେ, କ୍ୟାଚ୍। ଓ, ପଡ଼ିଗଲା। ଆମ୍ବ, ଆମ୍ବ। ଘରେ ମନାଲେ ଆମ୍ବ ଖାଇବା ଲାଗି। ଓ ଭାଇ। ପୁରା ଗାଇସ୍, ପୁରା କାଁ କହିବି ମୁଇଁ, ପୁରା ଛୋଟ ଆମ୍ବ ହେଲେ ବି ପୁରା ଏତେ ଟେଷ୍ଟ, ପୁରା ଗୁଟା 10-15ଟା ପୁରା ଖାଇଦେବେ। ହଁ, ହଁ। ବାହାରଲା ଗୁଟେ ପଡ଼ିଗଲା। ମତେ ଆଲ ଗୁଟେ ଖାଲି ଦେଲେ ଫାଲେ ଖାଇବାର ଲାଗି ଦୁଇଟା ଟିକେ ଭଲଟା। ହେଟା ଯାଇକି ଭଲଟା ବାହାରଲା ବଲ। ପୁରା ଭାଇ ଏତେ ଭାତ ଆର୍ କାଁ ଖାଇବ ନାଇଁ ହୋ, ଯେନ୍ତା ମଜା ଲାଗୁଛେ। ଆମ୍ବ। ପିକୁ, କେତେ ଧରିକି ବଇଛୁ ଖାଲି ଯେ। ନି ଦଇଥା, ନୁହେଁ ସରେ ମୋର ହାତରୁ ପରେ। ମନୁଷ୍ୟ ସମାଜରେ ଟିକେ ଇଜ୍ଜତ ରହ। ମାଙ୍କଡ଼ ଭଳିଆ ଟିକେ ଡେଗି ଦେ। ତୋର ଚ୍ୟାନେଲ ଆମକୁ ଖୁଲବାକେ ପଡବା ଯେନ୍ତି ସେନ୍ତି ହେଲେ ବି। ଦେଖି ଆଇବେ କିଏ ସେ ପିଲା ବୋଲିକି ନାଇଁ କାଁ? ପାଚି ଯାଇ ବାହିରେ, ଧରା। ଅରୁଣ ବେଟବା। ବେଟ, ବେଟ। ଝୁନ ପିଲା, ଝୁନ, ଝୁନ। ହଁ, ଝୁନ, ଝୁନ, ଝୁନ। ସତେ ଝୁନ। ମଜା ଲାଗୁଥିବା ନାଇଁ ପିଲା? ମଜା ଲାଗୁଥିବା ପୁରା। ଦୁଲି ତତେ ରଜ ଦୁଲି ଝୁଲା ଲେଖା ଲାଗୁଥିବା ହବ। ନେ। କେତେ ଉପରେ ଅଛେ ଗାଇସ୍ ଦେଖ, ପୁରା ବହୁତ ଉପରେ। ଜୁମିଂ ରେ ପୁରା 2.8 ରେ ଜୁମିଂ ହଉଛେ। ଦେ, ଦେ, ଦେ। ଫିକ୍, ଫିକ୍। ଓକେ। ଏ, କାଏଁ ମାରି ଯାଉଛ? ମାରିକି ଧରି ପାରବ, ଆଡ଼େ। ପିଓର ଦେଶୀ ଷ୍ଟାଇଲ ମ୍ୟାଙ୍ଗୋ। ଏ ଦେବୋ, ବେଟା। ଏ ଦେ, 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 କ୍ୟାମେରା ଦିଶୁଛେ। ଏଟା ପୁରା ପାଚି ଏଟା। ଧର, ଧର, ଧର। ଧର, ଧର, ଟାଙ୍ଗିଆରେ ଧର ଦେ। ଦେ ଟାଙ୍ଗିଆରେ ପିଲେ। ଓହୋ। ଧରି ନାଇଁ ପାରଲା ଏ ବି। ହଁ, ପଇଲା, ପଇଲା, ଆନ, ଆନ। ତମେ କେତେ ପଏଣ୍ଟ ପାଇଲ ଯେ? ମତେ 1070, 80, 90 ଏନ୍ତା ଯାଉଛେ ସବୁ। ଭଲ ଲଗାଉଛ ଡ୍ରିମ୍ ଇଲେଭେନ୍। ଗୁଟେ ଲାଗି ଖାଲି ହାରି ଯାଉଛେ, ଗୁଟେ ଲାଗି ବୋଲି। କରୋଡ଼ପତି ହେଇଯିବ ଦିନେ ନା ହେଲେ ଦିନେ ହୋ, ମହାରାଜ। କାଁ କରବ କରୋଡ଼ପତି ହେଲେ? କାଲି ପ୍ରୋ ପ୍ଲେୟରର 1150 ହେଇଛି। 1150? ବାପରେ, ସମସ୍ତେ ଲଗାଉଛ ବୋଲ। କରୋଡ଼ପତି ହେଲେ କାଁ କରବ ହୋ? ମହିନ୍ଦ୍ରା। ମହିନ୍ଦ୍ରା ଥାରରେ ବୁଲାବ, କିଆଡ଼େ ପଲାବ, କିଏ ଜାନছে? ତମକୁ ଦେଖିକି ଲାଗୁଛି କାହା ମୁଇଁ କରୋଡ଼ପତି ଥିବି ବୋଲି। ହେଇଗଲେ ବାଇଚାନ୍ସ। ଅରୁଣ ଆଜା। ଆଡ଼େ ପାଖେ। ତ ଆମ୍ବ ଖାଇ କେନ୍ତି ଲାଗୁଛି କହ ଟିକେ? କହ ଟିକେ, ଆମ୍ବ ଖାଇ କେନ୍ତି ଲାଗୁଛି? ବହୁତ ମଜା ଲାଗିଲା। ଆହୁରି ଖାଇ ଲାଗିଲା ଆମ୍ବଟା। ତାହେଲେ ପଲେଇବି ନାଇଁ ରେ। ଏଇଠି ଫେର୍ ସେ ଚୋଟେଇ ଚାଲିଲା ନା। ତାଳ ଖାଇ। ସେ ଚୋଟେଇ। ତାହେଲେ ଟିକେ ବୁଢ଼ା ବୁଢ଼ା ଭଲ ଲାଗିଲା ତାଳ ଖାଇ। ଆଉ ଆପଣ ଆଲୋକ ବାବୁ, ହଁ। କୁହ ଟିକେ ଆପଣଙ୍କ ବିଷୟରେ ଟିକେ କୁହ, ଆପଣଙ୍କ ପରିଚୟଟା ଫାଷ୍ଟ। ପରିଚୟ? ତୁଇ ତ ପଢ଼ି ହେଲେ ନା, ଡିଟେଲ ହିସାବରେ ଆର୍ କାଁ କହିବି? ହଁ? ମୁଁ ତ ଡିଟେଲ ସବୁ ଦେଇ ସାରିଲନ। ନାଇଁ, ଆମକୁ କଣ ଜଣା ଅଛି? ସବୁ ଜଣା ଅଛି। ହେଲେ ଏ ଜଙ୍ଗଲ ହେତୁ କୁଆଡ଼େ? ହାଁ? ତାଳସଜ ଖାଇକି କେମିତି ଲାଗିଲା? ତାଳସଜ ଖାଇକି ପେଟ ଚେଇଁଗଲା। ଆପଣ ଖାଇପାରିଲେ ନା? ଛୋଟେ ମିଆଁ। ଭଲ ଲାଗଲା? ତ ଗାଇଜ୍, ଫାଇନାଲି ଆମର ତାଳଖିଆ କମ୍ପ୍ଲିଟ୍, ଅଧା ଅଧୁରା। ଆଉ ତାପରେ ଆମ୍ବ ବି ଖାଇନୁ। ତ ଦେଖିପାରୁଥିବେ ବ୍ୟାକଗ୍ରାଉଣ୍ଡରେ ଯେନ୍ ଗଛ ଅଛେ, ତ ପୁରା ଯାହା ବି ହେଲେ ଟିକେ ତାଳନୁ ଟିକେ ଆମ୍ବ ଅଧିକା ଖାଇନୁ। ତ କାଁ କର୍ମା, ତାଳ ତ ବୁଢ଼ା ହେଇଯାଇଥିଲା। ତ ଗାଇଜ୍, କାଁ କର୍ମା, ଆଜି ଲାଗି ତ ଭ୍ଲଗ୍ଟା ଏତ୍କି। ତ ଫିର୍ ଦେଖାମା ଆର୍ ଗୁଟେ ନେକ୍ସଟ ଭ୍ଲଗ୍ରେ। ତ till then, take care, bye bye guys.